कैसे हैं? मेरी मम्मी ने इडली बनाई है और चना की चटनी। खा के बताओ। आप लोग भी टेस्ट करू। ତ ଯେନ୍ତାକି ଦେଖୁଛନ୍ ଆପଣମାନେ ସାଙ୍ଗମାନେ, ଆମର ଦୁହି ନିନି ତ ସ୍ୱାଗତ କରିସାରିଲେନ ଆପଣମାନଙ୍କୁ। ଖାଅ, ଖାଅ। पेट भर के खाओ। ହଁ, ହଁ। ତ ଆମର୍ ଦୁହି ନିନିକେ କିନି ଇଡଲି ବହୁତ ପସନ୍ଦ। ମା ଘରେ ଯେବେ ଆସଲେ ଇଡଲି ନେଇକରି ଆସନ୍ ଦୁଇ ଲୋକର୍ ଲାଗି। ଆଉ କେବେ କେବେ ଘରେ ଏନ୍ତା ସବୁଦିନେ ଆମର୍ ଘରେ ବନୁଥିସି କହ। ଇଡଲି, ନଡ଼ିଆ ଚଟନି, ମୁଗଫଲି ଚଟନି ବି ବନାସୁଁ ଇଡଲି ସାଙ୍ଗେ। ତ ଆଜି ଇଟା ବନେଇଛେ ଛୁଆମାନଙ୍କର ଫେଭରେଟ୍ ଇଟା ଚନା ଚଟନି। ଇଡଲି ପସନ୍ଦ କି ନାଇଁ ବେଟା, କହିଦେ ତ। ପସନ୍ଦ ଅଛେ? ବର୍ଗର ବି ପସନ୍ଦ। ଛୁଆମାନଙ୍କର ଫରମାଇଶ ପୂରା କରା ହଉଛେ ଇଟା। ଆହାଦେ କା ଇଟା, ଖରା ଛୁଟିରେ ଛୁଆମାନେ ଯେନ୍ଟା ବି କହେବେ କିନି ଘରେ, ଏନ୍ତେ ତ ସ୍କୁଲ ଗଲେ ବନା ହେସି। ଠିକ୍ ଅଛେ, ଚାଲ ଦୁଇ ଜଣ ଖ। ତାରପରେ ଦେଖୁନ୍, ଇଟା ମୁଇଁ ଖାଉଛେଁ ବାସି, ଆଉ ବାସି ଥି ଶୁଖା ମିର୍ଚା ଗୁଟେ ଚିଟକି ଦଉଛେଁ। ଇଟା ବଢ଼ିଆ ଲାଗ୍ସି, ଟିକେ ଖଟା ଖଟା ଲାଗୁଥିବା ଆଉ ରାଗ ରାଗ ଟିକେ କରୁଥିବା ବୋଲେ। ଆଉ ଇଲ୍ ଗୁଟେ ଅଛି, ଆଉ ଦେଖୁନ୍, ନିନି କହେଲା ମୁଇଁ ବି ଖାଏମି ବାସି କହିକରି, ତ ତାହାକେ ଖୁଆଇ ଦଉଛେଁ, ତ ମସ୍ତ ଲାଗୁଛେ ମମି କହୁଥିଲା। ଆଉ ତାର୍ ସାଙ୍ଗେ ଅଛି ପାତଲ ଘଟା ଆଉ ଝୁରି ଚିଟକା, ଯେନ୍ଟା ବାସିର ବତର୍ ହେଇଛେ କହ। ତ ଏଇଟା ବାସି ଖାଇଡ଼ି ନାସ୍ତାରେ ଏଇଟା ମୋର୍ ବାସି ଖିଆ ହେଇଛେ। ତାରପରେ ଦେଖୁନ୍, ଏଟା ବେଲା ନିକେ ଆମର୍ ଉର୍ମିଲା ଘରେ ଆସିଛନ୍ ଆଉ କୋଟା ନିକେ ଯାଇଥିଲେ ମୋର୍ ଭାଞ୍ଜିକେ ଦେଖି ମେଘାକେ, ସେ ସେନ ରହୁଛନ୍। ତ ଦୁଇପହରେ ପଲାମୁ କହୁଥିଲେ ଟ୍ରେନ୍ ନୁ ଆସିକରି, ତ ଦୁଇପହରେ କାନ୍ ଯିବ ଖରା ଦିନ, ପଛେ ନ ଯିବ ବେଲେ ବୁଢ଼ିଆ କହେଲୁ ଆମେ। ରାନ୍ଧି ରୁନ୍ଧା ଥିମି ଆସ୍ବ ଘରକେ କହେଲୁ, ତ ଏଟା ଆସିଛନ୍। ଆଉ 3 ବଜେକେ ଆସ୍ଲେ ବେଲେ କିନି ଏକା ସାଙ୍ଗେ ସବେ ଇଟା ଖାଇ ବସିଛନ୍। ଭାଇ ବହନୀର୍ ଦୁଃଖର୍ ସୁଖର୍ ଚାଲିଥିଲା ଇଟା ଖାନା ଖାଇ ଖାଇ କରି। ଆଉ ମାହିକେ ନା ଆନିଥାଇ, ଖରା ଥି କେତେ ନେମୁ ଛୁଆକେ କହିକରି ଟିକେ ଭଲ୍ ବି ନା ଲାଗୁଥାଇ ମାହିକେ। ଆଉ ନିମା ବି ଅଛନ୍ ଘରେ, ଆଉ ତନୁଜା ବି ଆମର ଆସି ଆସିଥିଲେ ନ, ତ କ୍ରିଷ୍ଣା ସାଙ୍ଗେ ଖେଲି ଖେଲିକରି ମାହି ରହେବା କହିକରି ନା ଆନିଥାଇ ବି। ତ ଏଇଟା ଖାନା ପିନା ହେଇଗଲା, ଦୁଇପହରେ ଟିକେ ଆରାମ କଲୁ। ତାରପରେ ଦେଖୁନ୍ ଏଇଟା, 5 ବଜିଆ ଏଇଟା ମୁଇଁ ଚାହା ବନଉଛେଁ। ଚାହାକେ ଆଘୁ ଦେଇଦେମି, ଚାହା ପିଇଦେବେ, ଆଉ ନାସ୍ତାକେ ପଛେ ଦେମି, କାଏଁ ବେଲେ ନାସ୍ତା ଥି ମିଠା ଅଛି। ତ ମିଠାକେ ଯଦି ଆଘନୁ ଖାଇଦେବେ ବେଲେ ଚାହାଟା କିନି ସିଠା ଲାଗ୍ସି, ସେଥିର୍ ଲାଗି ମିଠା ଦେବାର୍ ଥିଲେ କିନି ଆଘନୁ ଚାହାକେ ଦେଇଦେସି ମୁଇଁ। ତ ଦେଖୁନ୍ ଏଇଟା ଚାହା ନେଇକରି ଯାଉଛେଁ। ଚାହା ଗରମ ଲାଗୁଛେ। ତାରପରେ ଦେଖୁନ୍, ଏଟା ମିକ୍ସଚର୍, ବିସ୍କିଟ୍, କଦେଲ, ମିଠା, ଏଟା ନାସ୍ତା ଲାଗି ନେଲି ମୁଇଁ, ଦୁଇ ଜନେ ଖାଇବି କହିକରି। ତ ମୋର୍ ଭାଞ୍ଜିର ବାପା କହିଲେ କି, "ଆହାଦେ ଭାତ ଖାଇଛୁ ନିହେ ପଛେ ତାହେଲେ ନାଇଁ ଖାଏ ମୁଇଁ ନାସ୍ତା କିଛି" ବେଲେ ଚାହା ଟିକେ ଖାଲି ପିଇଲେ। ତାରପରେ ଏଇଟା ଦେଖୁନ୍, ରାତି 9 ବଜେକେ ଏଟା ବାହାରୁଛନ୍ ଯିବାର୍ ଲାଗି। ଆଉ ଗାଡ଼ି ଆସିଥିଲା ତାକର୍ ରାୟଗଡ଼କେ କହ, ତ କେତେ ବସ୍ତି ଯିମୁ, ଆମର୍ ଗାଡ଼ି ଆସିଛେ ଯିମୁ କହିକରି, ତ କିଛିଟା ସଜାବାର୍ ଥିଲା ସେଟା, ତ ସଜେଇ ଯାଇଥିଲେ ବେଲେ ଆସୁନ୍ ଆସୁନ୍ କିନି ରାତି 9 ବଜିଗଲା। ଆଉ ସେ କତି ମାହି ଘାକ ଘା ଆମର୍ ଫୋନ୍ କରୁଥିଲେ ନ, କେତେବେଲେ ଆସ୍ବ ମମି ପାପା କହିକରି। ଏବେ ଲୋ କାନେ, ଏବେ ମାହିକେ ନେଇକରି ଆବନି ଫେର୍। ଇଟା ଯାଉଛନ୍ ଘରକେ ଆହାଦେ, ଆଉ ଫେର୍ କିନି ମାହିକେ ନେଇକରି କାଲ୍କେ ଫେର୍ ଆସ୍ବେ। ଫେର୍ ଅଟକି ଗଲା, ହଁ। ଏ, ଦେଖ, ଦେଖ, ରୁଷୁଛେ, ଦେଖୁଛ? ହଁ, ଏ ଯାବେ, ନେଇ ଗା। ଆହାଦେ ଆନିକରି ଆବ ମାହିକେ। ଆମର୍ ସୁନୁ ମୁନୁ କେନ୍ତା କାନ୍ଦୁଥିଲା ଆପଣମାନେ ଦେଖୁଛନ୍, ରୁଷୁଛେ ସେ, ମୋର୍ ବୁଆ ପଲେଇ ଯାଉଛନ୍ କହିକରି। ତ ସେ କହେଲେ କି ମାହିକେ ନେଇକରି ଫେର୍ ଆମେ ଆସ୍ମୁ ଇହାତେ ଯେ କହେଲେ ବେଲେ ଯାକ ସେ ଚୁପ୍ ପଡ଼ଲା। ସାଙ୍ଗମାନେ, ଦେଖିପାରୁଥିବେ ଆପଣମାନେ କେତନି ଟେ ଧୁକା ଗୋଟି ଆସ୍ଲାନ। ଏଥର ଏନ୍ତା ହି ହେବା, ବେଲେ ଖରା କରବା ଆଉ ବେଲେ ଏନ୍ତା ଧୁକା ପବନ, ବେଲେ ବେଲେ କାହିଁ ଯାଇ ଆସି ନା ହୁଏନ। ଆଉ ଅକ୍ଷୟ ତୃତୀୟା ଗଲା, ତାହା ଆରେ ଦିନୁ ଏଇଟା ଧୁକା ପବନ ଲାଗି ବସଲାନ। ସବୁ ଆଡ଼କେ ପୁରା ମେଘ ଢାପି ଆନିଛେ, ଧୁକା ଯେ ଧୁକା ଯେ କେତନି ଏ। ଆହାଦିକା ଟାଇମ୍ ହଉଛେ ଏନ୍ତା 5:30 ହଉଛେ, ତ ସବୁଆଡ଼େ ପୁରା ଧୁକା ଦେଖିପାରୁଥିବେ। ଏଟା ଭିଡ଼ିଓ ବନାବାର ଲାଗି ଉପରକେ ଆସିଥିଲି ବି, ତ ଧୁକାର ଲାଗି ବନେଇ ନାଇଁ ହେବାର୍, ପୁରା ସବୁଆଡ଼େ ଖାପି ଦେଲାନ। ତ ଦେଖେଇ ଦଉଛେ ଆପଣମାନଙ୍କୁ ଟିକେ। ଆମ୍ ତେତେଲ୍ ତ ନାନ, ଯେତ୍କି ବି ଅଛି, ଯେନ୍ତା କି ଆମର୍ ପାସେ ଦେଖିପାରୁଥିବେ, ଏଇ ମାନଙ୍କର୍ ପିଢ଼ିରେ ବହୁତଟେ ଆମ୍ ଫଲିଛେ। ମାନେ, ଗଲା ବର୍ଷେ ଗୁଟେ ବି ଆମ୍ ନା ଥାଇ, ଇ ବର୍ଷେ ପୁରା ପେକ୍ ପେକ୍ ଲେ। ତ ଘେ ଯେନ୍ ଧୁକା ପବନ ହେଲା, ଆମ୍ ତ ଦଶେଇକିରି ଅଧା ସରିଥିଲାନ, ଆଉ ଇଟା ଅଧା ଯେନ୍ଟା ଅଛେ, ଅଧା ବାଞ୍ଚିଛେ ଯେନ୍ଟା, ଏଟା ବି ଝଡ଼ି ଯିବା ଲେଖେ ଲାଗଲାନ। ଆଉ ବାକି କେହେନି ପେଡ଼ରେ ଆମ୍ ନାନ। ତ କାଁ କର୍ମା, ଯେନ୍ଟା ହେବାର କଥା ହେସି, ଆଉ ଯେତେବେଲେ ଯେନ୍ଟା ହେବା ହେବା, ଧୁକା ହେବାର ହେଲେ ହେବା, ପେନ୍ ବର୍ଷା ହେଲେ ହେବା। ଆଜକାଲ୍ ମାନେ କି କରା ପଥର ବି କେନ୍ କେନ୍ ଆଡ଼େ ବର୍ଷି ଯାଉଛି। ଆଉ ଯେନ୍ତା କି ଇହାଦେକା ମୋବାଇଲ୍ ଥି ବି ବତଉଥିଲା, ମାନେ କି 3, 4, 5, 6 ତାରିଖେ ପାନି ବର୍ଷା ହେବା ଓଡ଼ିଶାରେ କହିକରି ମୋବାଇଲ୍ ଥି ବତଉଥିଲା, ଯେନ୍ଟା ସୂଚନା ଆସିଛେ କହ, ତ ସେଟା ଦେଖିଛୁଁ। ବେଲକେ ପେନ୍ ତ ବର୍ଷା ହେବା, ଆଉ କାଏଲ୍ ତ ଅକ୍ଷୟ ତୃତୀୟା ଥିଲା ବେଲେ ପେନ୍ ବର୍ଷା ହେଇଥିଲାନ, ତ ଆଜିର୍ ଇଟା ଫେର୍ ଚାଲୁ ହେଇଗଲାନ। ଆଉ କେତେବେଲା ବି ପେନ୍ ବର୍ଷା ପଲେଇ ଆସୁଛେ, ଯେନ୍ତା କି ଏଥର ଆପଣମାନେ ଦେଖିଲେ ଜାଡ଼ ମାସଟା ଜାଡ଼ ମାସ ବାଗିର୍ ବି ନା ଲାଗଲା, କେତେବେଲେ ପେନ୍ ବର୍ଷା ହେଇଯାଉଛେ, କରା ପଥର ବର୍ଷି ଯାଉଛେ। ବର୍ଷା ମାସେ ତ ବିଲକୁଲ ବି ପେନ୍ ବର୍ଷା ନାଇଁ ହେବାର୍, ଖରା ମାସେ ହଉଛେ, ଜାଡ଼େ ହଉଛେ, ତ ଯେନ୍ଟା ହଉଛେ ପବନ ପରିବର୍ତ୍ତନ। बहुत सुंदर लग रही। बहुत सुंदर लग रही है। नागिन, नागिन। ତ ମସ୍ତ ଲାଗୁଛେ ପୁରା ଧୁକାଟା, ପୁରା ବୁଲୁଛୁ। ତ ସାଙ୍ଗମାନେ, ଆଜିର ଭିଡ଼ିଓ ଏତ୍କି ହି ଥିଲା। ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା କହିକିରି। କେନ୍ତା ଲାଗଲା ଯେ ଆପଣମାନେ କହେବେ, ଆଉ ଆପଣମାନଙ୍କର ସାଙ୍ଗ ସହେଲି ରିଲେଟିଭ୍ ମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି ବିଲକୁଲ ନାଇଁ ଭୁଲିବେ। ବଢ଼ିଆ ଲାଗିଥିଲେ ଲାଇକ୍ଟେ ନିଶ୍ଚୟ କରବେ। ତ ଫିର୍ ଗୁଟେ ନୂଆ ଭିଡ଼ିଓ ଦେଖାମା ସାଙ୍ଗମାନେ, ସେଥି ପଛେ ରହିଲି। ଜୁହାର, ଜୟ ମା ସମଲେଇ, ଜୟ କୌଶଲ।